ହ୍ୟାଲୋ ଭିଉଅର୍ସ, ମୁଇଁ ଭୀଷ୍ମଦେବ ମୁଣ୍ଡା, ଆପଣମାନଙ୍କୁ ମୋର ନୂଆ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ଭିଉଅର୍ସ, ଆପଣମାନେ ଜାଣିଥିବେ, ସରକାର ଏଖେନ୍ ଆମର୍ ଲକଡାଉନ୍ ନିୟମରେ କିଛି କୋହଳ କରିଛନ୍। ଭିଉଅର୍ସ, ତଥାପି ବାହାରେ ଯାଇକିରା ବ୍ଲଗ୍ ବନାବାଟା ବହୁତ କଷ୍ଟ ହଉଛେ। ଆପଣମାନେ ଜାଣିଥିବେ, ମୁଇଁ ଗଲା 1.5 ମାସ କି ମାସେ ହେଲାନ ଆପଣମାନଙ୍କୁ ଘରେ ରହିକିରା ବ୍ଲଗ୍ଟା କରିକିରା ଦେଖଉଛେଁ। ଆଉ ହେତି ମୁଇଁ କିଛି ରେସିପି ଦେଖେଇଛେଁ। ତ ଆଜି ବି ଆପଣଙ୍କୁ ମୁଇଁ ସୁଜି ଉପମା କେନ୍ତା ବନା ହେସି, ସେ ଉପରେ ଆପଣମାନଙ୍କୁ ମୁଇଁ ଦେଖାବି। ତ ଆପଣମାନେ ଦେଖବେ ସୁଜି ଉପମା କେନ୍ତା ବନୁଛେ, ଚାଲୁନ୍ ଦେଖମା। ତ ଭିଉଅର୍ସ, ସୁଜି ଉପମା ବନାବାର୍ ଲାଗି ଆମକେ କିଛି ପନିପରିବା ବି ଦରକାର। ଆଉ କାଣା କାଣା ଦରକାର ଯେ, ଚାଲୁନ୍ ଆପଣମାନଙ୍କୁ ମୁଇଁ ବତଉଛେଁ ଏଥି କାଣା କାଣା ଲାଗ୍ସି ଯେ। ଆପଣମାନେ ଟମାଟର ନେବେ, ଗାଜର ନେବେ, ବିଟ୍ ନେବେ, ବିନ୍ ନେବେ, ପିଆଜ ନେବେ, ଆଉ କଞ୍ଚା ମିର୍ଚା ବି ନେବେ, ଆଉ ବାଦାମ ବି ଟିକେ ଲାଗ୍ବା। ଆପଣ ଦେଖିପାରୁଥିବେ, କଢ଼େଇରେ ସୋରଷ ତେଲ ଟିକେ ଦିଆ ହେଇଛେ। ତାପରେ ଏଥି ଆମେ ସୁଜିକେ ପକେଇଦେମା, ଆଉ ପକେଇକିରା ସେଟାକେ ଟିକେ ଭଲସେ ଭାଜି ପକାମା। ସୁଜିଟା ଲାଲ ହେଇଗଲା ପରେ ଆପଣ ସେଟାକେ ଗୁଟେ ଜାଗାରେ ବହରେଇ ପକାବେ। ଆଉ ଥରେ କଢ଼େଇରେ ସୋରଷ ତେଲ ଟିକେ ଦେବେ। ସୋରଷ ତେଲ ଗରମ ହେଇ ସାରିଲା ପରେ ଆମେ ହେତି ପହେଲା ସୋରଷ ଆଉ ଜିରା ଟିକେ ଦେମା। ତାରପରେ ହେତି ମିର୍ଚାକେ ଦେଇଦେମା। ତାରପରେ ଭୃସଙ୍ଗ ପତରକେ ଦେଇଦେମା। ଆଉ ପିଆଜ ଦେମା। ଆଉ ପିଆଜ ଦେଇ ସାରିଲା ପରେ ଏଖେନ୍ ଏଟାକେ ଆମେ ଟିକେ ଘାଣ୍ଟି ଦେମା ଭଲସେ। ଭାଜଲା ବେଲେ ସେଥି ଟିକେ ଆମେ ନୁନ୍ ଟିକେ ପକେଇଦେମା। ଆଉ ଏଖେନ୍ ଦେମା, ହଲ୍ଦି ଦେମା ହେତି। ମିର୍ଚା ଗୁଣ୍ଡା ଦେମା। ତାପରେ ଗରମ ମସଲା ଟିକେ ଦେମା। ଆଉ ଜିରା ଗୁଣ୍ଡା ଟିକେ ଦେମା। ତାରପରେ ଭାଜି ଦେମା। ଟିକେ ଏଥି ଭାଜଲା ବେଲେ ଟିକେ ଆପଣମାନେ ପାଏନ୍ ଟିକେ ଦେଇଦେବେ। ଆଉ ପାଏନ୍ ଦେଇକରା ଟିକେ ଏଟା ଭଲସେ ଭାଜିଦେବେ। ଆର୍ ସିଝବାର୍ ଲାଗି ଟିକେ ଦେରି ଛାଡ଼ିଦେବେ ଏଟାକେ ସିଝବାର୍ ଲେଖେ। ଆର୍ ସିଝି ସାରିଲା ପରେ ଆମର ଯେନ୍ ପନିପରିବା କାଟିଥିନୁ, ଯେନ୍ତାକି ବିଟ୍ କାଟିଥିନୁ, ଗାଜର କାଟିଥିନୁ, ବିନ୍ କାଟିଥିନୁ, ଏଟା ସବୁ ପକେଇଦେମା ଆମେ ହେତି। ଆଉ ଏଟାକେ ପକେଇ ସାରିଲା ପରେ ଏଟାକେ ଭଲସେ ଆମେ ତାହାକେ ଘାଣ୍ଟି ଦେମା। ଆଉ ଭଲସେ ଘାଣ୍ଟିକରି ଏଟାକେ ସିଝବାର୍ ଲାଗି ଆମେ ଏଟାକେ ଢାକନ୍ ଢାପିକରି ଟିକେ ଛାଡ଼ିଦେମା। ଟିକେ ଦେରି ଢାକନ୍ ଢାପିଦେମା ଏଟାକେ ସିଝବାର୍ ଲାଗି। ତାରପରେ ଏଟାକେ 5-10 ମିନିଟ୍ ପରେ ଖୁଲିକରି ଦେଖବେ, ସିଝି ଯାଇଥିବା ବେଲେ ଏଥି ଟମାଟର ଟିକେ ପକେଇଦେବେ। ଆଉ ଟମାଟର ପକେଇକରି ଘାଣ୍ଟି ଦେବେ ଟିକେ। ଆଉ ଘାଣ୍ଟି ସାରିଲା ପରେ ଏଟା ଆଉ ଥରେ ଢାକନ୍ ଢାପିକରି ରଖିଦେବେ। ଆଉ ଢାକନ୍ ଖୁଲିକରି ଦେଖମା। ଭିଉଅର୍ସ, ଆପଣ ଦେଖୁଥିବେ, ଏଇଟା ଟିକେ ପୁରା ଭଲସେ ସିଝିଗଲାନ। ତ ଏଟାକେ ଆଉ ଟିକେ ଘାଣ୍ଟି ଦେମା। ଆଉ ଘାଣ୍ଟି ସାରିଲା ପରେ ଯଦି ଶୁଖି ଯାଇଥିବା ହେଲେ ଏଥି ଟିକେ ପାଏନ୍ ଦେଇଦେବେ। ପାଏନ୍ ଦେଇକରା ଏଟା ଟିକେ ଆଉ ଟିକେ ଯେନ୍ତାକି ସିଝେଇ ପାରମା ଲେଖେ, ବହୁତ ଭଲସେ ସିଝାବାର ଅଛି ଏଇଟା, ହେଲେ ଯାଇ ଭଲ୍ ଲାଗ୍ବା। ତ ପାଏନ୍ ଦେଇଦେଲୁ ଏଇଟା, ପାଏନ୍ ଦେଇକରା ଏଖେନ୍ ଏଟାକେ ଢାକନ୍ ଘାପି ଦେମା। ଭିଉଅର୍ସ, ପାଏନ୍ ଅଟି ଗଲା ପରେ ଆମେ ଏଥି ସୁଜିକେ ପକେଇଦେମା। ତ ଆପଣମାନଙ୍କୁ ମୁଇଁ ଗୁଟେ କଥା ବତେଇ ଦଉଛେଁ ଯେ ଇ ରେସିପିକେ ବନାବାର୍ ଲାଗି ମୋର୍ ସାଙ୍ଗ ଗୁଟେ ଶ୍ରୀମନ୍ତ ପ୍ରଧାନ ମତେ ବହୁତ ହେଲ୍ପ କରିଛନ୍। ତାହାକୁ ବି ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ ଭିଡ଼ିଓରେ। ଆଉ ଆପଣ ଦେଖୁଥିବେ, ଆମେ ସୁଜିକେ ପୁରା ସବଜିରେ ଭଲ ଭାବେ ପୁରା ମିକ୍ସ କରାଉଛୁଁ ଆଉ ପୁରା ଘାଟି ଦଉଛୁଁ ଏଟାକେ। ଆପଣମାନେ ଘାଟି ଦେବେ। ଆଉ ଘାଟଲା ବେଲେ ଲଟକି ଯାଉଥିସି, ସେଥିଲାଗି ଟିକେ ଆପଣମାନେ ଏଥି ପାଏନ୍ ପକେଇଦେବେ ଆଉ ଘାଟବେ, ଯେନ୍ଟାକି ଲଟକି ନି ଯାଏ କଢ଼େଇଥି। ଆଉ ଭଲସେ ଘାଟି ଦେବେ। ଆଉ ଭିଉଅର୍ସ, ଲାଷ୍ଟରେ ଆମେ ଏଥି ଯେନ୍ ବାଦାମ ରଖିଥିନୁ, ସେ ବାଦାମକେ ଆମେ ଏଟାକେ ଭଲସେ ଘାଟି ସାରିଲା ପରେ ସେ ବାଦାମକେ ଆମେ ଏଥି ପକେଇଦେମା। ଆଉ ବାଦାମ ବି ପୁରା ଏଥି ମିଶି ଯିବାର୍ ଲାଗି ପୁରା ଭଲସେ ଘାଟି ଦେମା, ଯେନ୍ଟାକି ବାଦାମ ସୁଜି ପୁରା ମିକ୍ସ ହେଇଯିବେ ଭଲ ଭାବେ। ତ ସୁଜି ଉପମା ଆମର୍ ରେଡ଼ି ହେଇଗଲା। ଏଖେନ୍ ଇଟା ଆମେ ଗିନାରେ ବାହାର କରିକିରା ଆପଣ ଇଟା ଖାଇପାରବେ। ତ ଭିଉଅର୍ସ, ଆପଣମାନେ ଦେଖିଲେ ସୁଜି ଉପମାଟା କେନ୍ତା ବନଲା। ଆପଣଙ୍କୁ କେନ୍ତା ଲାଗଲା ସେଟା ଆପଣମାନେ କମେଣ୍ଟ ବକ୍ସରେ ବତାବେ। ଆଉ ଯଦି ଭିଡ଼ିଓରେ କେହି ନୂଆ ଅଛନ୍ ହେଲେ ଦୟାକରି ସବସ୍କ୍ରାଇବ୍ କରିବେ। ତ ଆପଣମାନେ ସମସ୍ତେ ଜାଣିଥିବେ ଯେ ବାହାରେ ଏଖେନ୍ ଯାଇକିରା ବ୍ଲଗ୍ କରି ନାଇଁ ହୁଏ, ଘରେ ନ କରି ହେବା ଯାହା ହେବା, କାଏଁଯେ ଆମକେ ସରକାର ନିୟମ ବି ମାନବାର ଅଛେ। ତ ମୁଇଁ ଭଗବାନେ ଏତେ ପ୍ରାର୍ଥନା କରିବି କି କରୋନା ଭାଇରସଟା ଜଲ୍ଦି ଆମର ଭାରତନୁ, ସାରା ଦୁନିଆନୁ ଦୂର ହେଇଯାଉ। ଆଉ ଆପଣମାନଙ୍କୁ ରିକ୍ୱେଷ୍ଟ କରିବି କି ଆପଣମାନେ ଘରେ ରହୁନ୍ ଆଉ ସୁରକ୍ଷିତ ରହୁନ୍।